2 ବର୍ଷ ଆଗରୁ ଆଜିର୍ ଦିନେ ମୋର୍ ବାପା ଖରାପ୍ ହେଇଯାଇଥିଲେ। ଆଉ ଆଜି ସେ ଦିନ୍, ସେଥିର୍ ଲାଗି ଆମେ ତାଙ୍କର୍ ଶ୍ରାଦ୍ଧ କରୁଛୁଁ। ଶ୍ରାଦ୍ଧରେ ପୂଜା ପାଠ୍, ଦୀପ ଭଲସେ ଜାଲି, କିଛି ଖାନା ବନାନୁ, ଯେନ୍ତା କି ବୁନ୍ଦି ପାଏସ୍ ବନାନୁ। ବୁନ୍ଦି ପାଏସ୍ ବନେଇ କରି ଏଟା ଦେଖ, ଆମର୍ ବାବୁ କେନ୍ତା ଖେଲୁଛେ, ତାର୍ ସାଙ୍ଗେ ଚୁଲି ଜଲୁଛେ। କମ୍ ସେ କମ୍ 20-30 ଲୋକର୍ ଖାନା ବନୁଛେ। ଏଟା କଟା ବଛା କରୁଛନ୍ ଦିଦି ମାନେ, ନାନୀ ମାନେ, ବହେନ୍ ମାନେ ଆଇସନ୍। ଆଉ ସେଟା ହଉଛେ ଆମର୍ ଆର୍ମି ଭଞ୍ଜା ଛୋଟଟା, ଦେଖୁଛନ୍ କେନ୍ତା ଅଛନ୍ ଯେ ପୁରା ମୋଟା ତାଜା ହେଇକରି। ଆମର୍ ବାବୁ ଖାଲି ଢୋଲ୍ ରସିଆ ହଉଛେ, ଢୋଲ୍ ବଜାବା କେଁ ଆଜି। ଏଟା ହଉଛନ୍ ଦୁଇଟା ଭଞ୍ଜା, ସ୍କୁଲରୁ ଆଇଛନ୍, ଆର୍ ଗୁଟେ ଭାଇ ମାମାର୍ ପୁଅ ଆଇସନ୍। ତାପରେ ପରେ ମୁଇଁ ଏଟା ଗାଈକେ ଖାନା ଦେନି, ଖାଇ ତାପରେ ଆମେ ସମସ୍ତେ ବସିକରି ଏଟା ଖାଉଛୁଁ। ଆଉ ଆଜିର୍ ବ୍ଲଗ୍ ଏତିକି।